ତ ଇଟା ପାତାଲ ଗଙ୍ଗା ଦେଖନ୍, ଟାଙ୍କି ପୁରା ବନେଇ ଦିଆ ହେଇଛେ। ତ ଇଆଡ଼େ ରାସ୍ତାନେ ଗଲେ ଗୁଟେ ଡ୍ୟାମ୍ ଅଛେ, ମସ୍ତ ସୁନ୍ଦର ବିୟୁଟି ଦେଖିପାରେ, ବହୁତ ସୁନ୍ଦର ଦିଶୁଛେ। ତ ଆପଣମାନେ ଦେଖିପାରୁଥିବେ ଗୁଟେ ପଥର ଅଛେ, ପଥରର ରହସ୍ୟ ମୁଇଁ ଆପଣମାନକେ ପୁରା କହିବି, ଯେନ୍ଟା କି 200 ବର୍ଷରୁ ଅଧିକା ହେବା ପୁରୁଣା ପଥର। ତ ଆପଣ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରନ୍, କଣ୍ଟିନ୍ୟୁ କଲା ପରେ ଆପଣ ଜାଣିପାରବେ ଯେ ପଥରର ରହସ୍ୟଟା କାଣା। ତ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଭଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେଁ ମୋର ଗୋଟେ ନୂଆ ବ୍ଲଗ୍ରେ। ଆଜି ଆମେ ଆସିକିନା ପହଞ୍ଚିଛେ ଯେ ଏଇଟା ବୁଲି ଯିବା ଲାଗି ପାତାଲ ଗଙ୍ଗା। ତ ଅଲରେଡ଼ି ଆମେ ଦେଖୁନ୍ ଏଇଟା ଗେଟ୍ ଦେଖିପାରୁଥିବେ, ବୋର୍ଡେନ୍ ପାଖେ ଏଇଟା ପହଞ୍ଚି ଗନୁ। ତ ଆମକେ ଇ ଭିତରେ ଦେଇକିନା ଆମକେ ଯିବାକେ ପଡ଼ବା, ବୋର୍ଡେନ୍ରୁ ଆମକେ ଯିବାକେ ପଡ଼ବା। ତ ଦେଖିପାରୁଥିବେ ଏଇନ ବୋର୍ଡ ଲାଗିଛେ, ଦେଖୁନ୍ ପାତାଲ ଗଙ୍ଗା ଏଇନ 8 କିଲୋମିଟର। ଦେଖିପାରୁଥିବେ ଏଇଟା ଯେନ୍ ଯେନ୍ ମନ୍ଦିର ମାନେ ଅଛେ ସେନୁ ପୁରା ବୋର୍ଡ ଲାଗିଛେ। ଆପଣ ବୋର୍ଡକେ ଦେଖିବେ, ବୋର୍ଡରୁ ଆପଣ ଯଦି ଜାନିପାରବେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଇ ଜାଗାଟା ଦେଖାଲି, ଏଇଟା ଗୋଟେ ଆଶ୍ରମ ସ୍କୁଲ ହେ। ତ ଏ ମାନେ 75, 74ରେ ବାବା ଇନ ଜବ୍ କରୁଥିଲେ, ଯେତେବେଲେ କଳାହାଣ୍ଡି ଆଉ ନୂଆପଡ଼ା ମାନେ ଗୋଟେ ଡିଷ୍ଟ୍ରିକ୍ଟ ଥିଲା, ସେତେବେଲେ ଏ ଆଶ୍ରମରେ ଜବ୍ କରୁଥିଲେ। ଆପଣ ଦେଖିପାରୁଥିବେ। ତ ଅଲରେଡ଼ି ଆମେ ଇନୁ ଏବେ ବାହାରି ଯିମା। ଅଲରେଡ଼ି ଆମେ ବାହାରି ଗନୁ ସିଧା ପାତାଲଗଙ୍ଗା ଅଭିମୁଖେ। ଇନୁ ପାତାଲଗଙ୍ଗା ଆଉ ମିନିମମ୍ ବି 3 କିଲୋମିଟର ଅଛେ। ଏବେ ଦେଖିପାରୁଥିବେ ଏଇଟା ଲକ୍ଷ୍ମୀ ବସ୍ ଷ୍ଟାଣ୍ଡ ଅଛେ, ବୁଝିଲେ, କଲେଜ ବି ଅଛେ ଆଗେ। ତ ଚଲନ୍ ଆଗେ। ତ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ତ ଆମେ ଅଲରେଡ଼ି ପାତାଲଗଙ୍ଗା ପାଖାପାଖି ଅଛୁଁ ବଲନୁ। ତ ବୋର୍ଡେନ୍ ପାର ହେଇକିନା ପାତାଲଗଙ୍ଗା ପାଖାପାଖି ଅଛୁଁ। ପାତାଲଗଙ୍ଗା ଯିବା ରାସ୍ତାରେ ଗୋଟେ ଡ୍ୟାମ୍ ଅଛି, ଦେଖିପାରୁଥିବେ, ପାହାଡ଼ ଅଛି, କେନ୍ତା ମସ୍ତ ଲାଗୁଛେ। ମାନେ ଦେଖୁନ୍, ପଛଆଡ଼େ ଦେଖିପାରୁଥିବେ, ଏତେ ବଢ଼ିଆ ଲାଗୁଛେ ଆପଣ, ଅନବିଲିଭେବଲ୍, ସୋ ବ୍ୟୁଟିଫୁଲ୍। ଦେଖିପାରୁଥିବେ ଏରିଆ, ବୁଝିଲେ? ତ ଆପଣମାନଙ୍କୁ ମୁଁ ପୁରା ଦେଖାବି। ତ ଫ୍ରେଣ୍ଡ, ଚାଲନ୍ ମୁଇଁ ଆପଣମାନଙ୍କୁ ଉପରକେ ଯାଇକିନା ପୁରା ନଜାରା ଦେଖାବି। ବାବା ପଛଆଡ଼େ ଅଛନ୍, ଦେଖୁଛନ୍ ତ। ତ ସେ ମତେ ଭିଡ଼ିଓ ବନାବେ କୋଅପରେଟ୍ କରସନ୍, don't worry, tension ନି ବନା ବୋଲିକିନା କହିସନ୍। ତ ଚାଲନ୍ ମୁଇଁ ଉପରକେ, ଡ୍ୟାମ୍ ଉପରକେ ଚଢ଼ିକିନା ଆପଣମାନକେ ପୁରା ଦେଖଉଛେଁ ଡ୍ୟାମ୍ର ସିନ୍। ବାକି ଦେଖୁନ୍ କେତେ ବିୟୁଟି ପୁରା, ବୁଝିପାରିଲେ ତ? ଦେଖୁଛନ୍ ତ ଡ୍ୟାମ୍ରେ ଇନୁ ତଲକେ ପାଣି ଯାଉଛେ। ଦେଖୁନ୍, ମୁଇଁ ଆପଣମାନକେ ପୁରା ପାଖେ ଯାଇକିନା ବି ଦେଖଉଛେଁ। ବାକି ବହୁତ ବଢ଼ିଆ ଲାଗୁଛେ, ବୁଝିପାରିଲେ? ମାନେ ଯେନ୍ଟା କି ଫଟୋ ସୁଟ୍ ଲାଗି ଟପ୍ ଜାଗା, ବୁଝିପାରିଲେ ତ? ଦେଖିପାରୁଛନ୍ ଆପଣମାନେ, ଜାନିପାରୁଥିବେ, ଫଟୋ ସୁଟ୍ ଲାଗି ପୁରା ଟପ୍ ଜାଗା ହେଲା ଇ ଡ୍ୟାମ୍। ତ ଫ୍ରେଣ୍ଡସ୍, ମୁଇଁ ଆପଣମାନକେ ଦେଖେଇଦେଲି ପୁରା ଡ୍ୟାମ୍, ଆପଣମାନେ ଦେଖିପାରୁଛନ୍ ତ ବହୁତ ସୁନ୍ଦର। ଯଦି ଆପଣମାନେ ବୁଲି ଆଇବେ, ବୁଲି ଆସନ୍। ତ ଆମେ ଇନ ଏବେ କାଣା କର୍ମା, ଆମେ ଇନୁ ବାହାରି ଯିମା ନା, କାଏଁ ଯେ ଇନୁ ଆଉ 2-4 କିଲୋମିଟର ଅଛି, ଯେନ୍ଟା କି ପାତାଲଗଙ୍ଗା। ତ ଦେଖିପାରୁଥିବେ ପୁରା ଜଙ୍ଗଲ ହିଁ ଜଙ୍ଗଲ ଏକା, ପୁରା ନ୍ୟାଚୁରାଲ ବିୟୁଟି, ପୁରା ଜଙ୍ଗଲ ହିଁ ଜଙ୍ଗଲ ଲାଗିଛେ। ତ ଆମକେ ଇ ଏରିଆ ଦେଇକିନା ପାର କରବାକେ ପଡ଼ବା। ବାକି ଜଙ୍ଗଲ ଏରିଆ ଆପଣ ଜାଣିଥିବେ, ଡେଞ୍ଜରିୟସ୍ ବି ଆର୍ ନାଇଁ ସେ ବି। ବାକି ବାଘ ଭାଲୁ ବି ଥିଲେ କାଁ ଗ୍ୟାରେଣ୍ଟି ଦିଆହେବା ଜଙ୍ଗଲର କଥା। ତ ଆମେ ଅଲରେଡ଼ି ବାଇକ୍ରେ ବାବା ମୁଇଁ ବସିକିନି ଏଇଟା ବାହାରି ପଡ଼ନୁ ସିଧା ପାତାଲଗଙ୍ଗା ରାସ୍ତାରେ। ତ ଆପଣ ଏମାନେ ଦେଖିଥିବେ, ଏଇ ଗୋଟେ ଗେଟ୍ ଲାଗିଛି, ଏଇଟା ଆକ୍ଚୁଆଲି ଦ୍ୱାରଶନୀ ବୋଲିକିନା। ତ ଦ୍ୱାରଶନୀ ଯେନୁ ସୃଷ୍ଟି ହେଇଥିଲା, ମୁଇଁ ଆପଣମାନକେ ସେ ମନ୍ଦିରକେ ଯାଇକିନା ଦେଖଉଛେ। ତ ଅଲରେଡ଼ି ଆମେ ଆସିକିନା ପହଞ୍ଚି ଗଲି ମା ଦ୍ୱାରଶନୀ ଉତ୍ପତ୍ତି ସ୍ଥଳୀ। ବାବା ଦେଖୁଛନ୍ ତ ଗେଟ୍ ବନ୍ଦ ହେଇଛେ, ତ ଆମେ ଭିତରକେ ଯିବାକେ ଚେଷ୍ଟା କର୍ମା, ଆଉ ଭିତରେ ଯାଇକିନା ମୁଇଁ ଆପଣକେ ଦେଖାବି। ତ ଅଲରେଡ଼ି ବାବା ଗେଟ୍ ଖୋଲିଲେ, ଗେଟ୍ ଖୋଲିଲା ପରେ ଆମେ ଭିତରକେ ଏଣ୍ଟ୍ରି କରିଦେନୁ। ଏଇଟା ଦେଖିପାରୁଥିବେ, ମୋର ଏଣ୍ଟ୍ରି କରୁଛୁଁ। ତ ମୁଇଁ ପୁରା ଦେଖାବି, ଯେନ କି ମା ଦ୍ୱାରଶନୀଟା ଇନୁ ଉତ୍ପତ୍ତି ହେଇଥିଲେ ଏଇ ଜାଗା, ଯେନ୍ଟା କି ପାତାଲଗଙ୍ଗା ଯିବାର ବାଟରେ ପଡ଼୍ସି। ତ ମୁଇଁ ଆପଣମାନକେ ପୁରା ଏରିଆ ଦେଖାବି। ଆଉ ଯେନ୍ ଆଗାଡ଼େ ପଥର ଯେନ୍ ଦେଖାଲି, ସେ ପଥରଟା ଅଲରେଡ଼ି ଇନର୍ ପଥର ହେ। ମୁଇଁ ପଥରର ରହସ୍ୟ ବି ଆପଣମାନକେ କହିବି। ଦେଖିପାରୁଥିବେ ଏଇଟା ଜାଗା, ବାକି ପୁରା ଓପନରେ ଅଛେ, ମନ୍ଦିର ଫନ୍ଦିର ନାଇଁ ବନବାର। ତ ଆପଣ ଦେଖନ୍, ମୁଇଁ ଦେଖଉଛେଁ। ତ କିଏ ଅଲରେଡ଼ି ଦେଖନ୍ ପୂଜା କରିକିନା ଗେଟ୍ ଲକ୍ କରିକିନା ଯାଇଥିଲେ ନା, ଫେର୍ ଆମେ ଆଏଲା ପରେ ଏଇଟା ଗେଟ୍ ଖୋଲିକିନା ଭିତରକେ ପଶିଛୁଁ। ଇ ଜାଗା ହେଲା ମା ଦ୍ୱାରଶନୀଙ୍କ ଉତ୍ପତ୍ତି ସ୍ଥଳୀ, ଆପଣ ଦେଖିପାରୁଥିବେ। ତ ଏବେ ଆମେ କାଣା କର୍ମା, ଇନୁ ମୁଇଁ ଆପଣମାନେ ଦେଖି ସାରିଲା ପରେ ଇନୁ ପୁରା ଏରିଆକେ ମୁଇଁ ଦେଖାବି, ଯେନ୍ ଯେନ୍ ଜିନିଷ୍ ମାନେ ଅଛେ, ଦେଖିପାରୁଥିବେ। ତ ଜଷ୍ଟ ପୂଜା କରିକିନା ଯା ହେଇଛେ। ତ ଚାଲନ୍ ଆମେ ଏବେ ଯିମା ସେ ପଥର ପାଖେ, ବୁଝିପାରିଲେ ତ? ଚାଲନ୍ ଏଇଟା ପଥର ପାଖେ, ବାବା ନାଇଁ ବୋଲୁଥିଲେ, ମୁଇଁ ଚାଲ ଯାଇକିନା ଆସୁଁ ବୋଲିକିନା କହିଲି। ତ ଏଇଟା ଦେଖନ୍, ସେ ପଥର ମାନେ ପଡ଼ିଛେ। ମୁଇଁ ଯେତେବେଲେ ପହିଲା ଆପଣମାନକେ ଦେଖେଇଥିଲି, ଇ ପଥରର ରହସ୍ୟ ହେଲା ଫ୍ରେଣ୍ଡ, ଏଇଟା 200 ବର୍ଷରୁ ଅଧିକା ହେବା, ପୁରା ପୁରୁଣା ପଥର ମାନେ ଅଛେ। ତ ଇ ପଥର ମାନକେ ଯଦି ଆପଣ ଯଦି ଗର୍ବର ସହିତ ଯଦି ଟେକବାକେ ଚେଷ୍ଟା କରବେ ବେଲେ ଚାନ୍ସ ହିଁ ନାଇଁ, ଆପଣ ଉଠେଇ ବି ନାଇଁ ପାରନ୍। ବୁଝିପାରିଲେ ତ? ଏତେ ଛୋଟ ଛୋଟ ପଥର ବି ଇନ ଯେତେ ପଥର ଅଛେ, ଆପଣ ଦେଖିପାରୁଥିବେ। ବାବା ଆଗକେ ଯିମୁ ବୋଲିକିରି ଟିକେ କହେଲାକେ ନେଇ ବୋଲୁଛନ୍, ନେଇ ଯାଉଁ ତ ଆଗକେ ବୋଲୁଛନ୍। ତ ଏଇଟା ଦେଖିପାରୁଥିବେ ପଥର, ସେ ଯେନ୍ ଗୋଲ ପଥର ବି ମୁଇଁ ଦେଖାଲି, ଏ ଛୋଟ ଛୋଟ ପଥର ମାନେ ଯେନ୍ ଅଛେ, ଆପଣ ଯଦି ଗର୍ବର ସହିତ ଏଟାକେ ଉଠାବି ବୋଲିକିନା ଚିନ୍ତା କରିବେ ବୋଇଲେ ଜୀବନ ସରିଗଲେ ବି ଉଠେଇ ନାଇଁ ପାରନ୍। ତ ମାକେ ସୁମରଣା କରିକିନା ବିନା ମାନେ ଗର୍ବ ଅହଙ୍କାରରେ ଯଦି ଆପଣ ଏ ପଥରକେ ଟେକିବେ, ଛୋଟିଆ ପଥରକେ ଉଠେଇ ପାରବେନି। ଏଇ ଜାଗାର ଯେକୌଣସି ଗୋଟେ ଛୋଟ ପଥରକେ ବି ଆପଣ ଟେକି ନାଇଁ ପାରନ୍। ଦେଖିପାରୁଥିବେ, ସବୁ ପଥର ଅଛନ୍, ଲୋକମାନେ ଆଏସନ୍, ଏଟାକେ ଟେକା ଟୁକି କରସନ୍ ଆଉ ଇନୁ ମାକେ ଦର୍ଶନ କରିକିନା ଯାଏସନ୍। ତ ଆପଣମାନେ ଦେଖିପାରୁଥିବେ ସେ ପଥର, ମୁଇଁ ଆପଣକେ ଜୁମ୍ କରିକିନା ପୁରା ଦେଖଉଛେ ପଥରକେ, ଦେଖନ୍। ତ ଦେଖିପାରୁଥିବେ, ତ ସେଥିର୍ କାଜେ ଇନ ସବୁ ଲୋକ୍ ଆଏସନ୍ ଆଉ ମାକେ ଦର୍ଶନ କରିକିନା ମାର୍ ପରମିଶନ ନେଇକିନା ଏଇ ପଥରକେ ଉଠାସନ୍। ତ ଚାଲନ୍ ଇନୁ ଆମେ ଫେର୍ ବାହାରି ଯିମା। ତ ଫ୍ରେଣ୍ଡସ୍, ପାଖାପାଖି ପାତାଳଗଙ୍ଗା। ତ ଦେଖନ୍, ଏଇବାଟେ ଦେଖିପାରୁଥିବେ ଗେଟ୍, ଏଇଟା ପାତାଳଗଙ୍ଗାର ଗେଟ୍, ମେନ୍ ଗେଟ୍, ଯେନ୍ଟା କି ଏବେ ନୂଆ ବନୁଛେ, ଡେଭଲପମେଣ୍ଟ କାମ ମାନେ ବହୁତ ଚାଲିଛେ। ଏବେ ଏଇ ଗେଟ୍ଟା ନୂଆ ବନୁଛେ, ଆପଣମାନେ ଦେଖିପାରୁଥିବେ। ତ ଅଲରେଡ଼ି ଫାଇନାଲି ଆମେ ଫ୍ରେଣ୍ଡସ୍ ଆସିକିନା ପହଞ୍ଚି ଗନୁ, ଯେନ କି ପାତାଳ ଗଙ୍ଗା, ଯେନ କି ପାତାଳ ଫାଟିକିନା ପାଣି ବାହାରୁଛେ। ତ ଚାଲନ୍, ଫାଇନାଲି ପହଞ୍ଚି ଯାଇଛେ। ତ ମୁଇଁ ଆପଣମାନକେ ହେନ ଯାଇକିନା ପୁରା ଏରିଆ ଦେଖଉଛେ। ତ ଡେଭଲପମେଣ୍ଟ କାମଟା ଏବେ ଜଷ୍ଟ ମାନେ ଚାଲିଛେ ବୋଲନୁ, କମ୍ପ୍ଲିଟ୍ ନାଇଁ ହେବାର। ତ ଆଗର ଅପେକ୍ଷା ଏବେ ବହୁତ ଚେଞ୍ଜ ଚାଞ୍ଜ ହଉଛେ। ତ ବିଭିନ୍ନ ପ୍ରକାର ମନ୍ଦିର ମାନେ ବି ଅଛେ, ଦେଖିପାରୁଥିବେ, ଏଇଟା ବନୁଛେ, ନୂଆ ବନୁଛେ ସବୁ ଯାକ। ତ ଆପଣମାନେ ଦେଖିପାରୁଥିବେ, ମୁଇଁ ଏରିଆକେ ଆପଣମାନକେ ଘୁମେଇକିନା ଦେଖାବି। ତ ଏଇଟା ଦେଖନ୍, ମନ୍ଦିର ବନିଛେ, ଏଇଟା ଟୋଟାଲ ଉପରେ ଏଇଟା ମନ୍ଦିର ବନିଛେ, ତାର ଉପର ମନ୍ତେ ବି ମନ୍ଦିର ମାନେ ଅଛେ ଏବେ। ତ ଚାଲନ୍ ଆମେ ବଢ଼ି ଯିମା, ମୁଇଁ ଆପଣମାନକେ ଦେଖାବି, ଯେନୁ କି ପାତାଳ ଫାଟିକିନା ପାଣି ବାହାରୁଛେ। ତ ଫ୍ରେଣ୍ଡସ୍, ଆପଣମାନେ ମନ୍ଦିର ଯୋଉ ଦେଖିପାରିଲେ, ତ ଚାଲନ୍ ଏବେ ଯିମା ଯେନ୍ଟା କି ଟାଙ୍କି ବନା ହେଇଛେ ପାତାଳଗଙ୍ଗାର ମେନ୍ ଜାଗା, ଯେନ୍ ଲାଗିନି କି ପାତାଳଗଙ୍ଗାଟା ଫେମସ୍। ତ ସେନ ଯାଇକିନା ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦୋକାନ ମାନେ ଅଛେ, ବାକି ଏବର୍ ଟାଇମ୍ରେ ପାତାଳଗଙ୍ଗାଟା ହେତ୍କି ଗହଲି ନାଇଁ ରହେ, କାଏଁ ଯେ ଦୋକାନ ମାନେ ବି ଅଛେ, ଯେନ୍ଟା କି ମାନେ ଛୋଟ ଛୋଟ ଦୋକାନ ମାନେ ବି ଅଛେ, ବନ୍ଦ ଅଛେ। ତ ପାତାଳଗଙ୍ଗା ମେନଲି ଆପଣ ଜାନିଥିବେ ଶ୍ରାବଣ ମାସରେ ଆଉ ମାଘ ପୂର୍ଣ୍ଣିମାନେ ଇନ ବହୁତ ମାନେ ଭିଡ଼ ହେସନ୍, ଯେନ କି ଇନ ଲୋକମାନେ ବୁଡ଼ ଦେବାର୍ ଲାଗିନି ଆଏସନ୍। ତ ଆପଣମାନେ ଦେଖିପାରୁଥିବେ ଦୋକାନ ମାନେ ଅଛେ, ତଥାପି ବି ଏତେ ଲୋକର ଭିଡ଼ ନାଇଁ ନା, କାଏଁ ଯେ ଖାଲି ଜାଗା। ପାତାଳଗଙ୍ଗା ଅଲରେଡ଼ି ଫେମସ୍, ଯେନ୍ଟା କି ଆମର ଶ୍ରାବଣ ମାସରେ ଆଉ ମାଘ ପୂର୍ଣ୍ଣିମାରେ ବହୁତ ଲୋକ ଆଏସନ୍, ମାନେ ହଜାର ହଜାର ସଂଖ୍ୟାରେ ଭକ୍ତମାନେ ହେଇକିନା ଇନ ବୁଡ଼ ଦେସନ୍। କଥାରେ ଅଛେ, ଇନ ଯଦି ବୁଡ଼ ଦେଲେ ପୁଣ୍ୟ ମିଲସି ବୋଲିକିନା କହେସନ୍, ଆଉ ସେ ପାଣିରେ ଯାଇକିନା ବୁଡ଼ ଦେସନ୍। ତ ଆଗେ କାଣା ହଉଥିଲା କି ମୁଇଁ ଆପଣମାନକେ ଦେଖାବି ଯେନ୍ ଟାଙ୍କିଟା, ଆଗେ ଟାଙ୍କି ପାଖାପାଖି ଅଛେ ମୁଇଁ, ଚାଲନ୍। ଦେଖନ୍, ଏଟା ଦେଖିପାରୁଥିବେ ସେ ଟାଙ୍କିଟା ସବୁ ଯାକୁ ମାନେ ବାଉଣ୍ଡ୍ରି କରି ଦିଆଯାଇଛେ। ତ ଆଗେ କାଣା ହଉଥିଲା, ଭିତରେ ଯାଇକିନା ଲୋକ୍ ଗାଧୁଥିଲେ, ଏବେ ଆଉ ସେ ସୁବିଧା ନାଇଁ ନା। ତ ଚାଲନ୍ ମୁଇଁ ଆପଣମାନକେ ଭିତରକେ ଯାଇକିନା ଦେଖଉଛେଁ। ତ ଯାହାର ମାନସିକ ଥିବା ବେଲେ ସେଇ ବଟବୃକ୍ଷରେ ହେଇକିନା ମାନେ ବାନ୍ଧସନ୍, ରସି ମାନେ ବାନ୍ଧସନ୍। ତ ଆପଣମାନେ ଦେଖିପାରୁଥିବେ ଅଲରେଡ଼ି ଲୋକମାନେ ଏଇଛନ୍, ଏଟା ବୁଲୁଛନ୍। ଦେଖିପାରୁଥିବେ ଏଇଟା ଯେନ୍ଟା କି ପାତାଲ ଗଙ୍ଗା, ଇନୁ ଯେନ୍ଟା କି ପାତାଲ ଫାଟିକିନା ପାଣି ବାହାରୁଛେ, ଅହରହ ସବୁବେଲେ ପାଣି ବାହାରି ଚାଲିଛେ ଇନ, ବୁଝିପାରିଲେ ତ? ଲୋକ୍ ଆଏସନ୍ ଇନ। ଆଗେ ଲୋକ୍ ଗାଧି ବି ପାରୁଥିଲେ, କିନ୍ତୁ ଏବେ ମନା ହେଇଗଲା ନା, ଇନ ନେଇ ଗାଧନ୍। ଯିଏ ଆଏସନ୍ ପାଣି ଟିକେ ଛିଟି ଫିଟି ହେଇକିନା ଯାଏସନ୍, କିନ୍ତୁ ଅଲରେଡ଼ି ଗାଧବା ଲାଗିନି, ତାର୍ ଲାଗିନି ପଛଆଡ଼େ ଟାଙ୍କି ଅଛେ, ମୁଇଁ ଟାଙ୍କି ଆପଣମାନକେ ପୁରା ଦେଖାବି। ଆପଣ ଅଲରେଡ଼ି ଜାଗା ଦେଖନ୍, ଏ ଜାଗା ଦେଖୁଛନ୍ ତ, ପାଣି କେନ୍ତା ବୁକ୍ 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 ହେଇକିନା ବାହାରୁଛେ, ଭିତରରୁ ଏକା ବାହାରୁଛେ। ଏଇଟା ପୁରା ଟୋଟାଲ ପାତାଲ ଫାଟିଛେ ନା, ପୁରା ଅହରହ ହିସାବରେ ଏଇଟା ପାଣି ବାହାରୁଛେ। ତ ମୁଇଁ ଯେନ୍ଟା ଗାଧବା ଜାଗା ଟାଙ୍କି ବନା ହେଇଛେ, ମୁଇଁ ଆପଣମାନକେ ଦେଖାବି। ତ ଫ୍ରେଣ୍ଡସ୍, ଯଦି ଆସିଛି ନା ଇନ, ତ ଚାଲ ଆମେ ବି ଟିକେ ଭିତରକେ ଯିମା, ଆଉ ପାଣି ଟିକେ ଝିଟି ହେମା, ଚାଲନ୍। ଦେଖୁଛନ୍ ତ, ବାକି ଡର ବି ଲାଗୁଛେ, କେତେ ଗୋଡ଼ ହାତ ଖସରି ଗଲେ ଭିତରକେ ପଲେଇ ଯିବାଟେ ନା, ଦେଖି ପାରୁଥିବେ। ଗୋଟେ ହାତେ ମୋବାଇଲ ଧରିକିରି ଆର୍ ଗୋଟେ ହାତେ ମାନେ ଇଆଡ଼େ ଦେଖବାଟା ତ ଦେଖୁଛନ୍, ଚାଲନ୍, ଦେଖୁଛନ୍ ତ, ପୁରା ବୁକ୍ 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 ହେଇକିନା ପୁରା ସବୁ ପାଣି ସବୁବେଲେ ଇନ ବାହାରୁଛେ। ତ ଚାଲନ୍, ଭିତର ବସିଦେମା, ଆମେ ବି ଟିକେ ପାଣି ଝିଟି ହେଇଦେମା, କାଏଁ ଯେ ପୁଣ୍ୟ ହେସି ବୋଲିକିନା। ଝିଟି ବି ନାଇଁ ହେବାର୍ ଦେଖୁଛ ତ, ଆଉ କାଣା କରାଯିବା? ମୁଇଁ ଏଆଡ଼େ କ୍ୟାମେରାକେ ଦେଖୁଛେ ଆର୍ ଏଇଠି ଇଏ ହଉଛେ, ବୁଝିଲେ ତ? ଚାଲନ୍ ଆଗେ ବଢ଼, ମୁଇଁ ଆପଣମାନକେ ଦେଖାବି ଯେନ୍ ଜାଗାରେ ଲୋକମାନେ ଗାଧସନ୍, ଯେନ୍ଟା କି ବୁଡ଼ ଦେସନ୍। ତ ଚାଲନ୍, ଅଲରେଡ଼ି ବାହାରକେ ମୁଇଁ ବାହାରି ଆଇଲି ଏଇଟା ସେନୁ, ତ ମୁଇଁ ଆପଣମାନକେ ଦେଖଉଛେଁ ତ ଯେନ୍ ଜାଗାରେ ଲୋକମାନେ ଗାଧସନ୍। ତ ଆପଣମାନେ ଦେଖିପାରୁଥିବେ, ଇନୁ ଦେଖନ୍, ଏଇଟା ଏରିଆ ପୁରା ବନିଛେ। ତ ଏବେ ସବୁ ଚାଲିଛେ ଡେଭଲପମେଣ୍ଟ, ସବୁ ପ୍ଲେଟ୍ ପଥର। ଦେଖନ୍, ଇନ ଗୋଟେ ନାଲ ଅଛେ, ଆପଣମାନେ ଦେଖିପାରୁଥିବେ। ସେନୁ ଡାଇରେକ୍ଟ କନେକ୍ଟ ଅଛେ, ଇ ନାଲ ଦିକିନା ସିଧା ପାଣି ପଲେଇ ଆଉଛେ ଟାଙ୍କିକେ, ବୁଝିପାରିଲେ ତ? ଦେଖନ୍, ପୁରା ସିଧା ନାଲ ଅଛେ। ତ ଦେଖନ୍, ସେ ଆଗ ଆଡ଼େ ଟାଙ୍କି ଅଛେ, ଦେଖିପାରୁଥିବେ। ଇ ନାଲ ଦିକିନା ଟାଙ୍କିକେ ପାଣି ଆସୁଛେ। ତ ଆପଣମାନେ ଦେଖନ୍। ତ ଦେଖନ୍, ଚାଲନ୍ ଆଗେ ଯିମା, ଟାଙ୍କି ପାଖେ ପହଞ୍ଚିମା। ଟାଙ୍କି ପାଖେ ପହଞ୍ଚିଲା ପରେ ମୁଇଁ ଆପଣମାନକେ ଦେଖଉଛେଁ, ଟାଙ୍କି ଜଷ୍ଟ ପାଖେ ଅଛେ। ଦେଖନ୍, ଇଟା ଏ ପାଖେ ହେଲା, ଏଟା ଟାଙ୍କି। ଦେଖନ୍, ସାମନାରେ ଟାଙ୍କି ବନା ହେଇଛେ। ହଁ, ଦେଖନ୍ ଟାଙ୍କି। ଇନ ଯେତେ ଲୋକ୍ ବି ଆଏସନ୍, ଯେକୌଣସି ମାନେ ଶ୍ରାବଣ ହଉ କି ମାନେ ମାଘ ପୂର୍ଣ୍ଣିମାରେ ଇ ଟାଙ୍କିରେ ସମସ୍ତେ ଇନ ଗାଧସନ୍ ଆଉ ଯାଏସନ୍। କିନ୍ତୁ ମନା ହେଇଗଲା ନା। ଆରାମସେ ଦେଖୁନ୍, ଇନ ପୁରା ମସ୍ତ ବନେଇ ଦିଆ ହେଇଛେ ଗାଧବାର୍ ଲାଗି, ମସ୍ତ ଗାଧସନ୍। ଆଉ ତଲ୍ ଆଡ଼େ ପାଇପ୍ ମାନେ ଲାଗିଛେ, ପାଣି ସବୁବେଲେ ଡ୍ରେନ୍ ହଉଛେ ନା। ତ ଚାଲନ୍, ମୁଇଁ ଆପଣମାନକେ ଏରିଆ ଟିକେ ଆଉ ଟିକେ ଘୁମେଇକିନା ଦେଖେଇ ଦଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଆପଣମାନକେ ଏଟା ଦେଖାଲି, ଯେନ୍ଟା କି ପାତାଳଗଙ୍ଗାର ଏରିଆଟା। ତ ଆଗକେ ଆରୁ ଯୋଉ ମନ୍ଦିର ମାନେ ଅଛେ, ମୁଇଁ ଆପଣମାନକେ ମନ୍ଦିର ମାନେ ପୁରା ଦେଖାବାକେ, ଯେତେ ମନ୍ଦିର ଅଛେ, ମନ୍ଦିର ମାନେ ଦେଖାବାକେ ଚେଷ୍ଟା କରବି। ତ ଏଠି ଦେଖିପାରୁଥିବେ, ଏଇଟା ଏରିଆଟା ପୁରା ଦେଖନ୍, ଦୁକାନ ମାନେ ବି ଅଛେ। ତ ଇନ ଦେଖନ୍, ଭୋଗ ବି ମିଲସି। ଆପଣ ଯଦି ଆସୁଛନ୍ ବେଲେ, ଆପଣ ଯଦି ଆଗରୁ ଯଦି ଇନ ଯଦି ବୁକିଂ କରିଦେବେ ବେଲେ, ଗୋଟେ ଭୋଗ 50 ଟଙ୍କା ନେସି। ଆପଣ ବୁକିଂ କରିଦିକିନା ଇନ ଭୋଗ ଖାଇକିନା ବି ଆରାମସେ ଯାଇପାରବେ, ଟେନସନ୍ ନାଇଁ ନା। ତ ବାବା ଏଟା ଯାଉଛନ୍ ବୁକିଂ ଲାଇନ୍, ଆପଣ ପୁରା ଦେଖିପାରୁଥିବେ, ଏରିଆ ବହୁତ ସୁନ୍ଦର ଭାବରେ ବନା ହେଇଛେ। ତ ଆପଣମାନକେ ଆଉ ଥରେ ଘୁମେଇକିନା ଦେଖଉଛେଁ, ପୁରା ଖାଲି ଏରିଆ। ଇନ ଜଗନ୍ନାଥ ମନ୍ଦିର ବି ଅଛେ, ଯେନ୍ଟା କି ଏବେ ବନୁଛେ। ମୁଇଁ ଆପଣମାନକେ ଦେଖଉଛେଁ ଜୁମ୍ କରିକିନା, ପାଖେ ବି ଯାଇକିନା। ଦେଖୁନ୍, ବୋର୍ଡ ବି ଲାଗିଛେ ଏଇଟା। ବାକି ଜଗନ୍ନାଥ ମନ୍ଦିର ବନୁଛେ, କମ୍ପ୍ଲିଟ୍ ନାଇଁ ହେବାର୍ ତା, ମନ୍ଦିର ମାନେ ଅନକମ୍ପ୍ଲିଟଲି ସବୁ ଯାକ ଅଛେ, କାଏଁ ଯେ ଡେଭଲପମେଣ୍ଟଟା ଏବେ ଏବେ ଚାଲିଛେ ବଲନୁ। ଆଗର ଅପେକ୍ଷା ଏବେ ଟିକେ ଅଛେ, ଲାଗିଯିବା, 2-3 ବର୍ଷ ବି ଲାଗିଯାଇପାରେ କି 5 ବର୍ଷ ବି ଲାଗିଯାଇପାରେ। ତ ଦେଖୁନ୍, ଇନ ଗୋଟେ ମାନେ ଏଇଟା ଦେଖିପାରୁଥିବେ, ଗୋଟେ ମଠ ଭଳିଆ ଗୋଟେ ଅଛେ। ତ ଚାଲନ୍ ଭିତରକେ ଯିମା, ଆଉ ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ଏଇଟା ପହରି ମଣ୍ଡପ ଭଳିଆ ଗୋଟେ ମଣ୍ଡପ ବନା ହେଇଛେ, କିଛି ନାଇଁ, ଏଇଟା ହଲ୍ ଗୋଟେ ଅଛେ। ତ ଇନୁ ଏକା ମୁଇଁ ଆପଣମାନକେ ଦେଖଉଛେଁ, ଭିତରକେ ନାଇଁ। ତ ଏଇଟା ଦେଖିପାରୁଥିବେ, ଏଇଟା ରାଧାକୃଷ୍ଣ ମନ୍ଦିର। ତ ରାଧାକୃଷ୍ଣ ମନ୍ଦିରର ବ୍ୟାକ୍ ସାଇଡ୍ରେ ମୁଇଁ ଅଛେଁ, ତ ମୁଇଁ ଆପଣମାନକେ ଫ୍ରଣ୍ଟରେ ଯାଇକିନା ରାଧାକୃଷ୍ଣ ମନ୍ଦିର ଦେଖାବି। ତ ଫାଇନାଲି ଦେଖୁନ୍ ଫ୍ରେଣ୍ଡସ୍, ଗେଟ୍ ପାଖେ ମୁଇଁ ଆଇଲି, କିନ୍ତୁ ଗେଟ୍ ବନ୍ଦ ହେଇଯାଇଛି, ଅଲରେଡ଼ି ପୂଜା ସରିଗଲା ନା, ତ ଗେଟ୍ ବନ୍ଦ ହେଇଛେ। ମୁଇଁ ସାଇଡ୍ରୁ ଯାଇକିନା ଆପଣମାନକେ ମନ୍ଦିର ଏରିଆ ଦେଖଉଛେଁ। ଏଇଟା ଦେଖିପାରୁଥିବେ ମନ୍ଦିରର ପୁରା ଏରିଆ। ତ ଚାଲନ୍ ଆମେ ଭିତରକେ ଯାଇକିନା ମୁଇଁ ରାଧାକୃଷ୍ଣ ଯେନ ପୂଜା ପାଉଛନ୍, ମୁଇଁ ସେଟା ଆପଣମାନକେ ଦେଖଉଛେଁ। ଏଇଟା ଦେଖିପାରୁଥିବେ ସାମନାରେ। ତ ଚାଲନ୍ ଆମେ ଭିତରକେ ପଲେଇ ଯିମା ଟିକେ, ଆଉ ଭଗବାନର ଦର୍ଶନ ଟିକେ କରି ନେମା। ଏଇଟା ଆପଣ ଦେଖିପାରୁଥିବେ ସାମନାରେ ପୁରା ଗେଟ୍ ତ ବନ୍ଦ ହେଇଯାଇଛି, ଏଇ ଗେଟ୍ ବି ଆପଣ ଦେଖୁନ୍, ମୁଇଁ ହେନୁ ଏକା ଜୁମ୍ କରିକିନା ଆପଣମାନକେ ଦେଖଉଛେଁ। ଅଲରେଡ଼ି ପୂଜା ସରିଗଲା ନା, ବୁଝିପାରିଲେ ତ? ପୂଜା ସରିକିନା ଏଇଟା ଟାଇମ୍ ତ ଆମକେ 2, 2:30 ହେଇଯାଇଥିଲା ନା କେନ୍ତା, ସେଥିପାଇଁ ପୂଜା ମାନେ ସାରିକିନା ମନ୍ଦିର ସବୁ ଯାକ ବନ୍ଦ ହେଇଯାଇଥିଲା ନା। ତ ଆପଣମାନେ ବି ଦର୍ଶନ କରନ୍, ପୁରା ଏରିଆ ଦେଖନ୍। ତ ଦେଖନ୍, ଇନ ଆଉ ଗୋଟେ ବି ଯଜ୍ଞ ସ୍ଥଳୀ ଅଛେ, ଯେନ୍ଟା କି ବାବା ମାନେ ଯଜ୍ଞ କରସନ୍। ତ ତଲେ ବାବା ମାନେ ନାଇଁ ନା, ଯେନ୍ଟା କି ଆମର ଜଙ୍ଗଲ ଉପରେ ଯେନ୍ ପାହାଡ଼ ଅଛେ ସାଇଡ୍ରେ, ସେନ ଯାଇକିନା ବାବା ମାନେ ଉପରେ ରହେସନ୍। ତ ଆମେ ସେନ ଆଉ ଯାଇ ନାଇଁ ପାରି। ତ ଦେଖିପାରୁଥିବେ ଇନ ତାଙ୍କର ଯଜ୍ଞ ସ୍ଥଳୀ, ଇନ ଯଜ୍ଞ ମାନେ ବି କରସନ୍ ବାବା ମାନେ, ଆପଣମାନେ ଦେଖିପାରୁଥିବେ। ତ ଫ୍ରେଣ୍ଡସ୍, ଦେଖନ୍, ଏଇଟା ରାଧାକୃଷ୍ଣ ମନ୍ଦିରର ଆଉ ସାଇଡ୍ ଆଡ଼ୁ ମୁଇଁ ଆପଣମାନକେ ପୁରା ଆଉ ଥରେ ଦେଖାବା ଲାଗିନି ଚେଷ୍ଟା କରୁଛେଁ। ତ ଡେଭଲପମେଣ୍ଟ ଲାଗିନି, ଏବର୍ ଲାଗିନି ଠିକ୍ ଅଛେ ବୋଲନୁ, ନୂଆ ସବୁ ଯାକ ବନୁଛେ। ତ ଚାଲନ୍ ଆଗେ ଇନ ଗୋଟେ ବଢ଼ି ଯିମା, ଇନ ଗୋଟେ ମନ୍ଦିରଟେ ଅଛେ ଉପରେ, କାଏ ମନ୍ଦିର ଯେ ଆମେ ହେନ ଯାଇକିନା ଦେଖମା। ତ ଚାଲନ୍ ମୁଇଁ ବି ଆପଣମାନକେ ସେ ମନ୍ଦିର ଏରିଆଟା ମୁଇଁ ଦେଖାବାକେ ଚେଷ୍ଟା କରୁଛେଁ। ତ ଦେଖନ୍ ତ, ସିଢ଼ି ଉପରେ ଦେଇକିନା ଯିବାକେ ପଡୁଛେ, ଦେଖନ୍ କେତନି କେତେ ସିଢ଼ି ଅଛେ। ତ ଚାଲନ୍ ଉପରେ ଦେଖମା, ଏଇଟା ତ ସାଇଡ୍ ସାଇଡ୍ ମନ୍ଦିର ମାନେ ଅଛେ, ଆପଣମାନେ ଦେଖିପାରୁଥିବେ। ତ ଦେଖନ୍, ଏଇଟା ମନ୍ଦିର ତ ନାଇଁ, ସେ ଗୋଟେ ମାନେ ମଣ୍ଡପଟେ ଅଛେ, ଦେଖିପାରୁଥିବେ, ମଣ୍ଡପଟେ ଅଛେ, ବାକି ବହୁତ ଭଲ ଲାଗୁଛେ, କଲର୍ ଫଲର୍ ବି ନାଇଁ ହେବାର। ଦେଖ, ସାଇଡ୍ ମନ୍ଦିର ବି ଦେଖାଯାଉଛେ। ତ ଏତ୍କି ଏକା ଇ ଏରିଆର ସିନ୍ଟା ଥିଲା। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା, ଇନୁ ଆମକେ ଯିବାକେ ପଡ଼ବା ନା, କାଏଁ ଯେ ଲେଟ୍ ବି ହେଇଗଲା ନା, ତ ଆମକେ ଡାଇରେକ୍ଟ ଘରକେ ଯିବାକେ ପଡ଼ବା। ତ ମୁଇଁ ଆପଣମାନକେ ପୁରା ଏରିଆ ଦେଖାଲି। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ, ସବସ୍କ୍ରାଇବ୍ ବି କରବେ, ଆଉ ମତେ ଟିକେ ସପୋର୍ଟ ଦେବେ। ତ ଲେଟ୍ ହେଇଗଲା ନା ଫ୍ରେଣ୍ଡସ୍, ଇନୁ ଯିମା, ଫେର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେବା। ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।